ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଁ ଅନିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ଆଜିର ଆଉ ଗୋଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇ ଆପଣ ସମସ୍ତଙ୍କୁ ଭଲରେ ରଖିଥିବେ। ମୁଁ ତ ଭଲ୍ ଅଛେଁ। ଆଉ ଯେ ଯାର୍ କାମରେ ତ ବ୍ୟସ୍ତ ଥିବେ, ଯେନ୍ମାନେ ବି ସିଲେଇ କରୁଛନ୍ ସେମାନଙ୍କର ଇହାଦିକା ଆସିଯାଉଛି ମାନେ। ଆଉ ଦିନେ ଏଇଟା ହଉଛି ଶୁକ୍ରବାର ଦିନର ଭିଡ଼ିଓ, ଆଉ ରବିବାର ଦିନ ହଉଛି ଶିବରାତ୍ରି। ଆଉ ଶିବରାତ୍ରି ଲାଗି ସମସ୍ତଙ୍କର କାମ ମାନ ଭିଡ଼ ଥିବା, ମୋର୍ ବି ଅଛି, ବାକି ମୁଁ ତ କରି ବି ନାଇଁ ପାରବାର୍। ଆଉ ଏଇଟା ଯେନ୍ଟା କରୁଛେଁ, ଗୁଟେ ମାନେ ଅର୍ଜେଣ୍ଟ ନେବାର ଅଛି ବ୍ଲାଉଜଟେ। ଆଉ ଇ ବ୍ଲାଉଜଟା ବହୁତ ଦିନୁ ମୋର୍ ପାଖେ ରହିଯାଇଥିଲା, ବାକି କଷ୍ଟମର ମତେ ଫୋନ୍ କଲେ, ସେମାନେ ଇନେ ନାଇଁ ରହୁଥାଇ ବୋଲେ ଅଲଗା ଗାଁରେ ଥିଲେ। ଆସଲା ପରେ ମତେ କଲ୍ କଲେ ଯେ ମତେ ବ୍ଲାଉଜ ସିଲାଲନ କି ନାଇଁ। ତ ମୋର୍ ପାଖରେ ସେ ନାପଟା ଥିଲା, ବାକି ସେ ତାଙ୍କର ନାପଟା ଥିଲା, ବାକି ଡିଜାଇନଟା ତାଙ୍କର ମୋବାଇଲରେ ହ୍ୱାଟ୍ସଆପ୍ରେ ପଠେଇଥିଲେ ବୋଲେ ସେଟା ଡିଲିଟ୍ ହେଇଯାଇଥିଲା। ତ କେନ୍ ଡିଜାଇନ କାଣା କରିବି, କାଏଁ ଲାଗି ସେ ଡିଜାଇନ କହିଥିଲେ। ତ ମୁଁ ଭାବିଲି ଯାରଟା ସେ କଲ୍ କଲେ ନାଁ ତ ରଖିକି ଥାଏଁ, ବାକି କାରଟା ବୋଲିକିରି ପର୍ଟିକୁଲାର ବହୁତ ଜଣ ଦଉଛନ୍ ନା, ତ ଜାଣି ବି ନାଇଁ ହେବା। ତ ସେଥିର୍ଲାଗି ମୁଁ ଭାବିଲି ଯଦି କଲ୍ କରବେ ତାର୍ପରେ ଯାଇକି କରବି। ତ ମତେ ସେ 2 ଦିନ ଆଗରୁ ଏଟା କଲ୍ କରିଥିଲେ ଯେ ମୋର୍ ବ୍ଲାଉଜ୍ ସିଲାଲେ କେଁ ବୋଲିକି। ମୁଁ ବୋଇଲି ମୋର୍ ସେ ଡିଜାଇନଟା ଡିଲିଟ୍ ହେଇଯାଇଛି, ତ କେନ୍ ଡିଜାଇନ ବନାବାର ଅଛି ସେଟା ମତେ ଫଟୋ ଆଉ ଥରେ ପଠେଇ ଦିଅ ଯେ ମୁଁ କରିଦେମି। ତ ଏଇଟା ମତେ ସେ ଫଟୋ ପଠେଇଥିଲେ, ଆଉ ସେ ଫଟୋ ଆପଣମାନଙ୍କୁ ମୁଇଁ ଦେଖେଇଦେମି। ସେ ଫଟୋ ହିସାବରେ ବ୍ଲାଉଜଟା ହେଇଛି କି ନାଇଁ ଯେ ମତେ ପ୍ଲିଜ୍ କମେଣ୍ଟ କରିକିରି କହେବେ। ଆଉ ବହୁତ ଲାଗି ପଡ଼ିକିରି ଏଇଟା ଦେଖ, ପୁରା 3 ବଜେ କପଡ଼ା କାଟଲି, ଆଉ 3ରୁ 5, 5:30 ବଜେ ତକ୍ ମୁଁ ବ୍ଲାଉଜ୍ ରେଡ଼ି କରିକି ଦେବାର୍ ଥିଲା, ବାକି 5:30ଟା 6 ବାଜିଗଲା। କାଏଁ ହେଲେ ଦେଖ, ଡିଜାଇନ କରବାର୍ ହେଲେ ବହୁତ ଟାଇମ୍ ଲାଗେ, 2 ଘଣ୍ଟା ଜାଗାରେ 3 ଘଣ୍ଟା, 3.5 ଘଣ୍ଟା ଲାଗିଯାଏ ବି ଗୁଟେ ଗୁଟେ ଡିଜାଇନ। ବାକି ସେ ହିସାବରେ କାଁ ହୁଏ ନା, ମୋର୍ ଗୁଟେ ପ୍ରୋବ୍ଲେମ୍ ହୁଏ ଯେ ମୁଁ ପହଲାରୁ ଜାଣି ନାଇଁ ପାରେ ଯେ ଡିଜାଇନଟା ଏତ୍କି ଟାଇମ୍ ଲାଗ୍ବା ବୋଲି। ତ ମୁଁ ଭାବେ ହଁ, ଜଲ୍ଦି ହେଇଯିବା ବୋଲି ମୁଁ ସେ ହିସାବରେ ଟିକେ କମ୍ ରେଟ୍ କହିଦେଇଥାଏଁ। କିନ୍ତୁ ଯେତେବେଳେ ଡିଜାଇନଟା କରବ ନା, ତ ପହଲା କିରି ହିଁ ସେ ଯେନ୍ ଡିଜାଇନ ମାନ, ଯେନ୍ଟା ଆଗରୁ କରିଥିବ ସେ ଡିଜାଇନ ମାନ ଜାଣି ହେସି ଯେ ଏତ୍କି ଟାଇମ୍ ଲାଗ୍ବା ବୋଲି। ବାକି ଯେନ୍ଟା ନାଇଁ କରିଥିବ, ପହଲା କିରି ସେ ଡିଜାଇନଟା କରବ, ତ ସେଟା ଟାଇମ୍ ଏତ୍କି ଲାଗ୍ବା ବୋଲିକି ତ ଜାଣି ନାଇଁ ପାର ନା। ତ ଟାଇମ୍ ହିସାବରେ ହିଁ ରେଟ୍ ଯଦି ଆଗରୁ ମୁଁ ସେ ହିସାବରେ କହିଥି ବୋଇଲେ ଏତା ମୁଁ କଣ କରେ ନା, ଆଗରୁ ରେଟ୍ କମ୍ କରିକିରି କହିଦେଇଥାଏଁ। ତ ମୁଁ ଆଉ ପଛେକା ଡିଜାଇନ ଅଧିକା କହେବାର୍ ଲାଗି ନାଇଁ ହେଇପାରେ। ତ ମୁଁ କମ୍ରେ ହିଁ କହିଦେଇଥାଏଁ ବୋଇଲେ ଆଉ ପଛେକା ଜାଣିପାରେ ଯେ ଏଇଟା ଏତ୍କି ଟାଇମ୍ ଲାଗ୍ଲା, ଆଉ ଟିକେ ଅଧିକା ରେଟ୍ କହିଥିଲେ ହେଇଥିତା। ବାକି କାଁ ହେବା, ହଁ, ଚଲସି। ଗୁଟେ କଷ୍ଟମର୍ କେନେ ଗୁଟେ ବ୍ଲାଉଜ୍ରେ ସରିଯାଉଛି। ତ ଯେତେବେଳେ ନେକ୍ସଟ ଟାଇମ୍ ଦେବେ ସେ ହିସାବରେ ଭାବିକି କହେବି ବୋଲି ଭାବିକିରି ମୁଁ ଫେର୍ ଚୁପ୍ ପଡ଼ିଦିଏ। ତ ଏନ୍ତା କିରି ମୋର୍ ପ୍ରାୟ ମୁଁ ବହୁତ କମ୍ରେ ହିଁ ସିଲାଏ। ଆଉ ଇ ଡିଜାଇନଟା ମୁଁ ଯେନ୍ଟା କି ନେଟ୍ରେ ଦେଖିଛେଁ, ନେଟ୍ରେ ବୋଲେ ୟୁଟ୍ୟୁବ୍ରେ ଯେନ୍ମାନେ ଭିଡ଼ିଓ ଛାଡ଼ନ୍ ଦେଖିଛେଁ, ସେମାନେ 400, 450, 500 ଏନ୍ତା ରେଟ୍ ଲଗେଇଥାନ୍ କି 300 ଲଗେଇଥାନ୍। ମୁଁ କିନ୍ତୁ ବହୁତ କମ୍ ରେଟ୍ରେ ହିଁ କରିଛେଁ, 220 ଟଙ୍କା ହିଁ କହିଛେ। ସେଥିରେ ଫେନ୍ ଅସ୍ତର୍ ମୋର୍ ହାତୁ ଦେଇଛେ, ମୋତି ବି ମୁଁ ନିଜେ ଲଗେଇଛେ। ତ ଆପଣମାନେ ସେ ଡିଜାଇନଟା ଦେଖବେ ଆଉ ଯେ ମତେ କହେବେ ଯେ, ପୁରା କମ୍ପ୍ଲିଟ୍ ଡିଜାଇନଟା ଆପଣମାନଙ୍କୁ ମୁଇଁ ଦେଖାମି, କେନ୍ତା ହେଇଛେ ଯେ ବି ମତେ କହେବେ। ଡିଜାଇନଟା ଯଦି ଭଲ୍ ଲାଗ୍ବା, ପ୍ଲିଜ୍, ଭିଡ଼ିଓଟା ବି ଯଦି ଭଲ୍ ଲାଗ୍ବା ଲାଇକ୍ କରିଦେବେ। ଚ୍ୟାନେଲ୍ରେ ନୂଆ ଅଛନ୍ ବୋଇଲେ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି ଟିକେ ସବସ୍କ୍ରାଇବ୍ଟେ ବି କରିଦେବେ। ସବସ୍କ୍ରାଇବ୍ ତ କରବାରେ ପଇସା ବି ନାଇଁ ଲାଗ୍ବାର୍ କି ପରିଶ୍ରମ ବି ନାଇଁ ଲାଗ୍ବାର୍। ଆଉ ଆଜି ଭିଡ଼ିଓଟା ଯଦି ଭଲ୍ ଲାଗୁଛେ, ପ୍ଲିଜ୍ ପ୍ୟାରା ପ୍ୟାରା କମେଣ୍ଟ ଗୁଟେ ଗୁଟେ କରବ ଆଉ ଲାଇକ୍ଟେ ବି କରବ। ତ ମତେ ବି ଭଲ୍ ଲାଗ୍ବା ଯେ ଆଗକୁ ଆହୁରି ଭଲ୍ ଭଲ୍ ଭିଡ଼ିଓ ଆପଣମାନଙ୍କର ଲାଗି ଆଣବି। ଆଉ ଭଲ୍ ଡିଜାଇନ, ଯେନ୍ ଯେନ୍ ଡିଜାଇନ ମୁଇଁ ବନଉଛେଁ, ଯାହା ବି କରୁଛେଁ, ମୁଁ ଆପଣଙ୍କ ସାଙ୍ଗରେ ସେୟାର କରବି। ତ ଏନ୍ତା ତ କେତେଟା ରହୁଛେ ଯେ ହରବର ଟାଇମ୍ରେ ବିଲକୁଲ ବି ସେୟାର କରି ନାଇଁ ପାରବା। ତ କାଁ ହଉଛେ ନା, ଦେଖ, ଜଲ୍ଦି ତ ଦେବାର୍ ଲାଗି ଟାଇମ୍ ବି ପାଖେ ବହୁତ କମ୍ ଥାଏ। ତାର୍ ବାଦ୍ ସେଥିରେ ଫେନ୍ ଭିଡ଼ିଓ ଯେନ୍ ବନାବାର୍ ହେସି ନା, ତ ଷ୍ଟାଣ୍ଡ ରଖିକିରି ଭିଡ଼ିଓ ବନାଲେ ଟିକେ, ମାନେ ବାହାର ଲୋକଙ୍କର ଆଗେ ଟିକେ ମତେ ଟିକେ, ମାନେ ସେ ଲାଜ୍ ଲାଗ୍ଲା ଟାଇପ୍ର ଲାଗେ। ବାକି ମୁଁ ଭାବେ କି ହଁ, ମୋର୍ ତ କାମ୍ ଏଇଟା, ମୁଇଁ ତ ଯେହେତୁ ଏଇଟା କରୁଛେଁ, ଏଇଟା ପ୍ରଫେସନ୍ ହିସାବରେ ମୁଁ ନେଉଛେଁ। ପଇସା ପଛେ ନାଇଁ କମାବାର୍ ତାଲି ୟୁଟ୍ୟୁବ୍ରୁ, ବାକି ମତେ ଲାଗେ କି ହଁ, କିଏ କଣ ଭାବଲେ କଣ ହଉଛେ, ମୁଁ ତ ଭିଡ଼ିଓ ବନାବାର୍ ଅଛେ, ବନାବି। ତ ହେନ୍ତା ଭାବେ। ବାକି ଭିଡ଼ିଓ ବନାବାର୍ ଲାଗି ଯାକ ଯେନ୍ ସେଟିଂରେ, ଷ୍ଟାଣ୍ଡକୁ ରଖିକିରି ଭିଡ଼ିଓ ବନ, ସେଟା ବନାଲା ବେଳକୁ ଫେର୍ ଟାଇମ୍ ହେଇଯାଏସି। ତ ସେଥିର୍ଲାଗି ମୋର୍ ଟିକେ ଭିଡ଼ିଓ ନାଇଁ ହେଇପାରେ, ମୁଇଁ କରି ବି ନାଇଁ ପାରେ। ସେ ଯଦି ନିନି ଥିସି ବେଲେ ତାହାକୁ କହେସି ଟିକେ ଭିଡ଼ିଓ ବନେଇଦେ ବୋଲି। ତ ବାକି ଚେଷ୍ଟା କରୁଛେଁ ଆଗକୁ ସବୁ ଭିଡ଼ିଓ ମୁଁ ଯାହା ବି କରୁଛେଁ ସବୁ ସେୟାର କରବାର୍ ଲାଗି। ତ ଦେଖ, ଏଇ ଡିଜାଇନଟା ମୋର୍ ପୁରା ପ୍ରାୟ କମ୍ପ୍ଲିଟ୍ ହେଇଗଲାନ। ଆଉ ହାତରେ କାଁ ହେଇଛେ, ସେ ବର୍ଡରକୁ ସବୁ ଯାକ ପିଠି ଆଡ଼େ ମୁଇଁ ଏଇଟା ଡିଜାଇନ କରିଦେଇଛେଁ। ତ ହାତରେ ଏଇଟା ଯେହେତୁ ଗୋଟେ ପେଚ୍ ୱାର୍କ ଶାଢ଼ୀର, ସମ୍ବଲପୁରୀର ବାକି ପେଚ୍ ୱାର୍କ ଶାଢ଼ୀର ବ୍ଲାଉଜ ଡିଜାଇନଟେ, ତ ପେଚ୍ ୱାର୍କରେ ଟିକେ ବର୍ଡର ଟିକେ କମ୍ ଦେଇଥାଏ ନା, ବହୁତ କମ୍ ଦେଇଥାଏ। ତ ଯଦି ଦବ ତ ହାତେ ଦବ, ନାହିଁ ତ ପିଠି ଆଡ଼େ ଦେଲ ବୋଲେ ହାତ ପୁରା ଖାଲି ଥାଏ। ତ ହାତରେ ବି ମୁଁ ତାର ଡିଜାଇନ କରିଦେଇଛେ, ଆପଣମାନଙ୍କୁ ପୁରା ଲାଷ୍ଟରେ ଦେଖାବି। ବାକି କଳା କଲର୍ ଯେହେତୁ ଅଛେ ନା, ଜାଣି ନାଇଁ ହେବା ଯେ ଡିଜାଇନଟା କେନ୍ତା ହେଇଛେ। ବାକି ଡିଜାଇନଟା ବହୁତ ବଢ଼ିଆ ହେଇଛେ, ମସ୍ତ ହେଇଛେ, ଯେ ପିନ୍ଧବା ତାକୁ ପୁରା ବଢ଼ିଆ ଦିଶବା। ତ ଏଇଟା ମଝିରେ କୁଞ୍ଚ କୁଞ୍ଚ ଟାଇପର କରିକିରି ଡିଜାଇନଟା କରିଛେ। ଆଉ ଇତାର ପିକ୍‌ଟା ମୁଁ ଆପଣମାନଙ୍କୁ ଦେଖେଇ ଦଉଛେ। ତ ସେଟା ଆପଣମାନଙ୍କୁ ଦେଖାବି ଯେ ସେ ତାର୍ ସାଙ୍ଗେ ଇ ଭିଡ଼ିଓ, ମାନେ ମୋର୍ ବ୍ଲାଉଜ ଡିଜାଇନଟା ହେଇଛେ କି ନାଇଁ ଯେ ପ୍ଲିଜ୍ ମତେ କହେବେ। ଯଦି ଭଲ୍ ହେଇଛେ ମତେ ବି କହେବେ, ଖରାପ ହେଇଥିଲେ ବି କହେବେ। ଆପଣମାନେ ବି ଯଦି ସିଲଉଛନ୍ ବୋଲେ ବି ଏନ୍ତା ଡିଜାଇନ ମାନେ କେତେ ରେଟ୍ ନେସନ୍, ଆପଣଙ୍କର ଆଡ଼େ କେନ୍ତା ଚାଲସି ଯେ ବି ଟିକେ କମେଣ୍ଟ କରିକିରି ମତେ କହୁନ୍ ଯେ ବି ମତେ ବି ଭଲ୍ ଲାଗ୍‌ବା। ତ ଏଇଟା ଦେଖ, ମୋର୍ ମାନେ ପୁରା ଲାଗି ପଡ଼ିକିରି, ମାନେ କଷ୍ଟମର ଦେଖ ଆସିକିରି ବାଟେ ଠିଆ ହେଇଛନ୍। ତ ଯେତେ ହରବର ହଉଥିବ କାଁ ହେସି ନା ଦେଖ, ଯେନ୍ତା ହେରିକିରି ଗଲେ କେତେବେଳେ ସୂତା ସରିଯିବା, କେତେବେଳେ ଆର୍ କାଣା ଏନ୍ତା ହେସି। ତ ଏନ୍ତା ମୋତି ଯୁଡ଼େ ସିଲେଇ ଦେଲି, ବାକି ସେଟା ମୋତି ଭିତରୁ ସାଇଡ଼ରୁ ଖୋଲା ଥିଲା ବୋଲେ ସେଟା ବାହାରି ଗଲା। ବାକି ଲାଷ୍ଟରେ ଏଇଟା ଦେଖ, ପୁରା ଫାଇନାଲି କମ୍ପ୍ଲିଟ୍ କରିଦେଲି ମୋର୍ ବ୍ଲାଉଜ। ତ ଏଇଟା ଆଉ ଅଛି ତିନିଟା କି ଚାରିଟା ନି ମୋତି ସିଲାବାର ଅଛି, ଦୁଇଟା ମୋତି ସିଲାବାର ଅଛି। ତ ଏଇଟା ପୁରା କମ୍ପ୍ଲିଟ୍ ଦେଖ, ଡିଜାଇନଟା ଆପଣମାନଙ୍କୁ କେନ୍ତା ଲାଗୁଛେ ବି କହେବେ। ପିନ୍ଧିଲେ ଯାଇକିରି ବେଶୀକିରି ଜଣା ପଡ଼ୁଛି ଡିଜାଇନ ମାନ, ହେନ୍ତା ତ ଜାଣି ନାଇଁ ହୁଏ। ବାକି କରବାରେ ନା ବହୁତ ପରିଶ୍ରମ ଲାଗିଛେ, ମାନେ ପୁରା ଦେଖ 3ରୁ 6 ବାଜିଗଲା, ପୁରା 6, 2 ଘଣ୍ଟା, 3 ଘଣ୍ଟା ପୁରା ଲାଗିଗଲା। କଣ୍ଟିନ୍ୟୁ ପୁରା ବ୍ଲାଉଜ ପୁରା ଟୋଟାଲ୍ ସିଲେଇକିରି, ସେନେ ମୋତି ହଉ, ବଟମ୍ ବି କଲିନ, ସବୁ କାମ ଟୋଟାଲ୍ ପୁରା 3 ଘଣ୍ଟା ଲାଗଲା। ତ ହେନ୍ତା ଲାଗିଯାଏସି ଡିଜାଇନ ବ୍ଲାଉଜ ବନାଲା ମାତ୍ରେ। ବାକି କଷ୍ଟମର ଯଦି ବୁଝଲା ତ ଭଲ୍ କଥା, ନାଇଁ ବୁଝଲେ ବେଲେ କିନି ଏତେ ଟଙ୍କା ନଉଛ, କାଣା ସିଲେଇଛ ଯେ ବୋଲସନ୍। ବାକି ଯିଏ କରୁଛେ ସେ ବି ଜାଣବା ଯେ କେତେ ପରିଶ୍ରମରେ ବ୍ଲାଉଜ ଗୁଟେ ହଉଛେ, କେତେ ପରିଶ୍ରମ ଲାଗୁଛେ। ଆଉ ଯେନ୍ ମାନେ ସେ ଟକ୍ସ ବାଲା ବ୍ଲାଉଜ ବନଉଛନ୍, ସେଟା ବି ଟିକେ କମ୍ ଟାଇମରେ ହେସି, ସେଟା ବି ପରିଶ୍ରମ। କେନ୍ଟା ପରିଶ୍ରମ, ବିନା ପରିଶ୍ରମ ତ କେନ୍ସି କାମ୍ ନାଇଁ ହୁଏ ନା। ତ ପଇସା ତ ମାହାଳିଆ ଆମେ ବି ତୁମର୍ ନାଇଁ ନେବାର୍ କି ଆମେ ବି ଆମର୍ ଟାଇମଟା ଦଉଛୁ, ମାନେ ଆମେ ସେଟା, ମାନେ ଯେନ୍ ପ୍ରାପ୍ୟଟା ପାଇବାର୍ କଥା, ପାଇବାର୍ ଲାଗି ହିଁ କରୁଛୁ ନା। ତ ଏଇଟା ଦେଖ, ପାଇପିନ୍ ଦେଇଛେଁ। ଦୁଇ ସାଇଡ଼୍‌ରେ ଘିଅ କଲର୍‌ର ଟିକେ ଟିକେ ପାଇପିନ୍ ଦେଇଛେଁ। ଆଉ ଏଇଟା ହାତରେ କାଁ ହେଇଛେ, ଠିକିରି ଡିଜାଇନ୍ କରିକି କଟ୍ କରିଛେଁ। ଆଉ ଦୁଇଟା ନି କଣା କରିଛେଁ ଯେନ୍‌ଟା କି, ଆଉ ଫ୍ରଣ୍ଟ ସାଇଡ଼୍‌କୁ ଯେନ୍ ଏବେ ଆସୁଛେ ନା ବୋ ଟାଇପ୍‌ର କରିକିରି ଲଟକନ୍ ଝୁଲେଇଛେଁ। ତ ଏଇଟା ଦେଖ ମୋର୍ ଫାଇନାଲ୍ ଡିଜାଇନ୍। ଆଉ ଏଇଟା ଦେଖ ତାର୍ ହାତର ଡିଜାଇନ୍। ହାତର ଡିଜାଇନଟା କାଁ ହେଇଛେ ଦେଖ, କଳାର ଲାଗି ଜଣା ନାଇଁ ପଡ଼ବା, ବାକି ଏଇଟା ବି ବହୁତ ବଢ଼ିଆ ଦିଶୁଥିଲା, ବହୁତ ବଢ଼ିଆ ହେଇଛେ ହାତର ଡିଜାଇନଟା। ଆଉ ତ ଆଜିର୍ ଭିଡ଼ିଓରେ ଏତ୍‌କି। ଯଦି ଭିଡ଼ିଓ ଭଲ୍ ଲାଗେ ତ ପ୍ଲିଜ୍ ଲାଇକ୍ କରିଦେବେ। ଦେଖା ହେମା ଆଉ ଗୁଟେ ନୂଆ।